ଯେତ୍କି ବି ଚାଷୀ ଭାଇମାନେ ଅଛନ୍, ସେମାନେ ସମସ୍ତେ ପିଏମ୍ କିଷାନ ପାଇଛନ୍। ଆର୍ ଯାହାରଟା ବି ପିଏମ୍ କିଷାନ ଏବେ ତକ୍ ନେଇ ଆସ୍ବା ତାଲି, ସେମାନେ 10 ତାରିଖ ଭିତରେ ଆପଣଙ୍କର ପିଏମ୍ କିଷାନ ମାନେ ସବକଟା ପଡ଼ବା ଆଜ୍ଞା, ଯଦି କାଗଜ ପତର ଓକେ ଅଛେ ବୋଲେ, ବୁଝଲେ କି ନି? ଆର୍ ଯାହାର କାଗଜ ପତର ଓକେ ନି ନା ବୋଲେ, ସେ ଲୋକଟା ଟଙ୍କା ଗୁଟେ ପିଏମ୍ କିଷାନ ନାଇଁ ପଡ଼େ। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ, ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ତ ଚାଲୁନ୍ ଜାନମା ସିଏମ୍ କିଷାନଟା କେବେ ପଡ଼ବା। ଆପଣମାନେ ପିଏମ୍ କିଷାନ ସମସ୍ତେ ପାଇଛନ୍, ସିଏମ୍ କିଷାନ ପଡ଼ବାର୍ ଅଛେ ଆଜ୍ଞା, ବୁଝଲେ କି ନି? ସିଏମ୍ କିଷାନଟା ବହୁତ ଜଲ୍ଦି ପାଇବେ ଆପଣମାନେ। ସିଏମ୍ କିଷାନଟା କେବେ ପାଇବେ? ସିଏମ୍ କିଷାନଟା ହଉଛେ ଆପଣମାନେ ନୂଆଖାଇରେ ପାଇବେ ଆଜ୍ଞା, ବୁଝଲେ କି ନି? ଆମର୍ ଯେ ନୂଆଖାଇଟା ଆସୁଛେ, ସେ ଦିନେ ଆପଣମାନେ ସିଏମ୍ କିଷାନଟା 2000 ଟଙ୍କା, ଆପଣମାନେ ଯେତେ ବି ଚାଷୀ ଭାଇମାନେ ଅଛନ୍, ସେମାନେ ସିଏମ୍ କିଷାନ ନୂଆଖାଇରେ ଆପଣମାନେ 2-2000 ଟଙ୍କା ପାଇବେ ଆଜ୍ଞା, ବୁଝଲେ କି ନି? ଗୁଟେ ଆମର୍ ଏଇଟା ଅକ୍ଷି ତୃତୀୟାରେ ମିଲିଥିସି 2000, ଆରୁ ନୂଆଖାଇରେ 2000 ଟଙ୍କା ସିଏମ୍ କିଷାନଟା ମିଲିଥିସି ଆଜ୍ଞା। ଦେଖୁନ୍ ଆଜ୍ଞା, ସିଏମ୍ କିଷାନ ପାଇବାକେ ହେଲେ ଆପଣଙ୍କର ଖାତାରେ ଆଧାର ଲିଙ୍କଟା ହେଇଥିବାର ଅଛେ ଆଜ୍ଞା, ବୁଝଲେ କି ନି? ଆଧାର ଲିଙ୍କଟା ଆପଣଙ୍କର ଖାତାରେ ନେଇ ହେବାର ବେଲେ ଆପଣମାନେ ସିଏମ୍ କିଷାନ ପାଇ ନି ପାରନ୍ ଆଜ୍ଞା, 28 ତାରିଖ ଆମର୍ ନୂଆଖାଇ ଦିନ ଆଜ୍ଞା, ବୁଝଲେ କି ନି? ତାପରେ ସେନୁ ଦେଖମା ବେଲେ ଆପଣଙ୍କର କୃଷକ ପଞ୍ଜୀକରଣ ଯେନ୍ଟା ରହୁଛେ, ଇଟା ମାନେ ଆପଣମାନେ ଯେତେ ଶୀଘ୍ର ପାରୁଛନ୍ ସେତେ ଶୀଘ୍ର କରିଥିବାଟା ବେଟର୍ ଆଜ୍ଞା, ବୁଝଲେ କି ନି? ଆପଣମାନେ ଯେତେ ଜଲ୍ଦି ପାରୁଛନ୍, e-KYC ମାନେ ଯାହାରଟା ବି ମାଗୁଛେ ବେଲେ ସେମାନେ ଜଲ୍ଦି କରି ଏବେ କରିଥିବେ ବେଲେ, ଆମର୍ ନୂଆଖାଇରେ ସିଏମ୍ କିଷାନଟା ପାଇବାର୍ ଲାଗି ସେମାନକେ ଅସୁବିଧା ନି ହୁଏନ ଆଜ୍ଞା, ବୁଝଲେ କି ନି? ମୁଇଁ ଆପଣମାନକେ ଗୁଟେ ଗୁଟେ କରି କହିଦେସି ସବୁ, ଆପଣମାନେ ହଇରାଣ ନି ହେବେନ ବୋଲିକରି। ସେଥିର୍ଲାଗି ଆପଣମାନେ ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା, ବୁଝଲେ କି ନି? ଆପଣମାନେ ଯେନ୍ ସରକାରୀ ଅପଡେଟ୍ ବି ହଉ, ଯେନ୍ ଜାଣ ବି ହଉ, ଆମର୍ ଚ୍ୟାନେଲ୍ ମାନକେ ଆପଣମାନେ ପହେଲା ଦେଖବାକେ ପାଇବେ ଆଜ୍ଞା, ବୁଝଲେ କି ନି? ସେଥିର୍ଲାଗି ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବାକେ ନି ଭୁଲବେ। ଯେତେ ବି ସରକାରୀ ଘୋଷଣା ମାନେ ଆଏସି, ସେଟା ମାନେ ଆଜ୍ଞା ଆମର୍ ଚ୍ୟାନେଲ୍ରେ ଆପଣମାନେ ଦେଖବାକେ ପାଇବେ। ସେଥିର୍ଲାଗି ଆପଣମାନେ ଯଦି ବି ନୂଆ ନୂଆ ଆମର୍ ଚ୍ୟାନେଲ୍କେ ଦେଖୁଛନ୍ ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଛନ୍ ଆଜ୍ଞା, ବୁଝଲେ କି ନି? ଧନ୍ୟବାଦ।